Hello friends, welcome back to my new vlog. ତ କେନ୍ତା ଅଛ? I Hope କି ସମସ୍ତେ ନିଜର ନିଜର ଘରେ ଥିବ, ସେଫ୍ ଥିବ। ମୁଇଁ ବି ପୁରା ବିନ୍ଦାସ ଅଛେଁ। ଇ ମାଗୋ। ଆଉ ଇଟା ମୁଇଁ ଅଛେଁ ବରଗଡ଼େ, କାଁ କରିକି ବେଲେ ବରଗଡ଼େ ଆଏଜ୍ ଦିନୁ ତାର୍ ମାନେ ରହେମି। ତ ଯେନ୍ ଗୁଲଗୁଲା ହେଇକରି ସାମାନ ପତର ଆନିଛେଁ କିନି, ଭିଡିଓ ବି ବନାବାର୍ ଲାଗି ଚାହୁଁଥିଲି। ବାକି ଏତେ ଗୁଲଗୁଲା ଯେ ମୋବାଇଲ ମାନେ ହାତେ ଧରି କରି ବି, ଯେତେ ସାମାନ ଧରିଥିଲି ମୋବାଇଲ ବି ହାତେ ଧରି ନି ପାରୁଥି। ତ ସାମାନ ପତର ଯେନ ରହେମୁ ସେନୁ ଛାଡ଼ି କରି ପଲେଇ ଆସଲି ନ। କିନ୍ତୁ କେତେଟା ସାମାନ ଇହାଦେ ବି କିଣବାର ଅଛେ, ତାହେଲେ ବେଲେ ସେଟା ଯିମୁ ଇହାଦେ ଦୁକାନକେ ଘିନି। ତ କାଣା କାଣା ଆନମୁ ଯେ ସେଟା ଭିଡିଓରେ ଦେଖାମି। ଏ ଭଗବାନ, ଚାଲି ଚାଲି ଅଥା ଲାଗିଗଲାନ। ବେଲେ ଇଟା କେନ୍ ବଜାର ଏ? କେନ୍ ବଜାର ଇଟା? କି ଜାନି। ବେଲେ ଇ ଜାଗାରେ ଟିକେ ଅଟକିସୁଁ ବୋଇଲୁ। ବାହାରର ଭିଉ ଟିକେ ଦେଖେଇ ଦଉଛେଁ, ହେଁ, ପଛାଡ଼ର ତାର। ଦେଖ, ଇ ଜାଗାରେ ଆମେ ଅଟକିଛୁ, ଏଟା କେଁ ଗଛ କିଏ କହିପାରବ? କମେଣ୍ଟ କରି କରି କହ। ଟିକେ ରହ, ଟିକେ। ହଁ। 250। ଆସ୍ବା ଯେ ଛୋଟା ନା? ଛୋଟା ହେଲେ ବି ପ୍ରାଇସ୍ ଅଧିକା ଥିବା। ହଁ, ପରେ ଟିକେ କଲ୍ କରମି। ଠିକ୍ ଅଛି। ଏ ରଶ୍ମି, ବଲ୍ ଘିନି ଆସିଛୁ ଇହାଦେ, ବଲ୍ ଘିନି। ବୁଲି ବୁଲି ଅଥା ଲାଗିଗଲାନ, କାଣା କହେମି, କାଣା ନି କହେମି, କିଛି ଭାବି ନି ପାରବାରେ ବୁଆ। ସେଟା ଆମେ ଅଛୁଁ ଗ୍ୟାସ୍ ଦୁକାନେ, ଚୁହ୍ଲା ନେବାର୍ ଲାଗି ଆସିଛୁଁ, ସେ ସିଲିଣ୍ଡର। ବେଶୀଟା 4550 କେତେ ଟଙ୍କା ପଡୁଛେ, ତାହେଲେ ଛୋଟା ଗୁଟେ ନେମୁ 5 କେଜିଆଟା। ଯେତେ ଦିନ ଯାଉ ଆଉ କାଁ କର୍ମା, ପୁଚୁର୍ ପୁଚୁର୍ କରୁଥିମୁ ପଛେ। ଦେଖେଇ ଦଉଛେ। ଆଉ ଏଟା ହଉଛେ ସେ ଚୁହ୍ଲା। ମାର୍କେଟ ବୁଲି ବୁଲି ପୁରା ପାଗଲ ହେଇଗଲୁନ। କେତେଲେ ସାମାନ ଘିନି କରି ନେମୁ, କେତେଲେ ରାନ୍ଧମୁ ଯେ ଭଗବାନ। ଆସିଛନ୍ ଆମର୍ ପ୍ରିୟା ମାର୍କେଟିଂ ଲାଗି, କାଁ କାଣା ଘିନବେ ଯେ ଦେଖ। ବେଶୀ ଛୋଟ ଛୋଟଟା ନାଇଁ ଆନ, ଟିକେ ବଡ଼ ବଡ଼ଟା ଆନ। ବାଲ୍ଟି ନେ ଯୁଗର, ବାଲ୍ଟି ନେ। ଭେଣ୍ଡି ନାଇଁ ଆନ ରେ। ଭେଣ୍ଡି ନାଇଁ। ଝୁଲେର୍ କେତେ? ବାଃ। ପାଇକେ 5 ଟଙ୍କା ବୋଇଲା, ଲମ୍ବି ଗଲା ଦେଖୁଛ। କେତେ ବଚତ କରୁଛନ୍ ଯେ। ହଁ, ହଁ। ଏଇଟା ମସ୍ତଟା ଅଛି, ଏଇଟା ଭାଇଲେ ଭଲ୍ ଲାଗ୍ବା। ଏଟା ଦିନେ ଚଲବାନ ଆଜେ। ଏଇନ ରାନ୍ଧେ ଗେଲକେ ଗୋଲେ। ଏଇନି ଗୋ, ପଚେଇବା ମାନେ। ମିର୍ଚା, କଞ୍ଚା ଲଙ୍କା। ଦେଖିପାରୁଥିବ, ଆମେ ଯେତେ ସାମାନ ପତର କିଣବାର ଥିଲା, ମାନେ ଯାହା ବଜେଟ୍ ହିସାବେ, ସେ ବଜେଟ୍‌କେ ଦେଖି ଯେତ୍କି ଖର୍ଚ୍ଚା କରବାର କଥା, ଜରୁରୀ ଜିନିଷ୍ ମାନେ ଆନି ପଲାଲୁନ, ଆଉ ସେ ଘରକେ ବି ପହଞ୍ଚି ଗଲୁନ। ତ କାଣା କରସି ଗା, କାଣା କାଣା ଆନଲି ଯେ ହେଟା ସବଜି ତ ଯାହା ଯାହା ଆନିଛେଁ ସେଟା ତ ଆପଣମାନେ ଦେଖିଛନ୍, ଯାହା କିଛି ବି ଆନିଛେଁ ସବୁ ଦେଖିଛନ୍। ଏଇଟା ଏତ୍କି ଆନିଛୁଁ ଆଜ୍ ବେଲେ କର୍ ଲାଗି, ସନ୍ଧ୍ୟା ଟାଇମ୍‌ରେ ଫେର୍ ଯିମୁ ଘିନି କରି ବନେଇ କରି କେଜ୍ ଦୁ ଆନମୁ। ତ କେତେ ପରିଶ୍ରମ କରି କରି, ମାନେ ପାଏନ୍ ଟିକେ ପିଇବାର୍ ଲାଗି ପଛେ ଟାଇମ୍ ନି ମିଲୁଥେ, ମୋବାଇଲ୍ ଧରବାର୍ ଲାଗି ବି ଟାଇମ୍ ନି। ମୋର୍ ସାଙ୍ଗ ତ ପୁରା ରେଶମି ହେଇଯାଇଥିଲେ ନ କି କେନ୍ତା ଟାଇମ୍‌ରେ ବି ଭିଡ଼ିଓ ବନଉଛନ୍ ବୋଲିକରି। ଫିର୍ ବି ମୁଇଁ ଆପଣମାନଙ୍କର୍ ଲାଗି ଏତେ କଷ୍ଟ କରି କରି କିନି ଭିଡ଼ିଓ ବନେଇଛେଁ। ଆପଣମାନେ ମୋର୍ ମେହନତ ବି ଦେଖି ପାରୁଥିବେ। ଯଦି ଭିଡ଼ିଓଟା ଭଲ୍ ଲାଗଲା, ଲାଇକ୍, କମେଣ୍ଟ, ସେୟାର ନିଶ୍ଚୟ କରବେ। ଆଉ ଏନ୍ତା ନୂଆ ନୂଆ ଭିଡ଼ିଓ ଦେଖବାର୍‌କେ ମୋର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ। ତ ଫେର୍ ଦେଖା ହେମା ନେକ୍ସଟ ଭିଡ଼ିଓରେ, ସେତେବେଲେ ତକ୍ ଟାଟା, ବାଏ ବାଏ, ଟେକ୍ କେୟାର।